ଟିକେ ଯିବି। ନାଇଁ, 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 ଝ ପିତା ବି ହେଇଯିବା। ହେ ଫ୍ୟାମିଲି, ଆମେ ସ୍ୱାଗତ କରୁଛୁଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍‌କେ, ଯାହାର ନାଁ ହଉଛେ ବୁଲମା ଆର୍ ଖେମା। ବୁଲୁତମା ଖେମା ଖାଲି। ତ ଆଜ୍ ଜଷ୍ଟ ଛୋଟିଆ ଛୋଟିଆ ଭ୍ଲଗ୍ ହେବା, କାହିଁକି ଆଜ୍ ଆମେ ଗୁଟେ ସ୍ପେଶାଲ ଚାହା ପିଇବାର୍‌କେ ଯାଉଛୁଁ। ସେଟା ନିଜର ହାତେ ବନେଇ ଦେଖମୁ, ଆଉ ଆମେ ଦୁଇ ଲୋକ ହିଁ ବନାମୁ। ସାଙ୍ଗେ କିଛି ଇ ପତରର ନା କାଏଁ ନା, ଭିଡିଓର ଲାଷ୍ଟକେ କିନି ଭିଡିଓ ଦେଖବାର୍ କିନି କମେଣ୍ଟ କରବ ପହଲା, ହେଲା? ନାଇଁ ତ ଆମେ ଭିଡିଓର ଲାଷ୍ଟକେ ଆମେ ଦୁଏ କହେମୁ ଇ ପତରର ନା କାଏଁ ନା, ହେଲା? ତ ଯୋଉ ପହଲା ଚାହା ଚୁ ଟିକେ ବନାମା, ଆଉ ଟିକେ ବନାମା ଜହ ନେଇ କି ଆମେ ତ ଟିକେ ଟିକେ ପିସୁ। ତ ଭିଡିଓ ଯଦି ଭଲ ଲାଗଲେ ଭିଡିଓକେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ କରିଦେବ। କମେଣ୍ଟ। ୱାନ୍, ଟୁ, ଥ୍ରୀ। ହଁ, ତ ଆମେ ଦେଖୁନ୍ ପହଲା ପେନ୍ ପୁନା ସବୁ ଆନଲାନ, ଗ୍ୟାସ୍ ପାତି ବି ଜାଲି ଜୁଲା ସାନଲାନ। ଆଉ ଇହାଚିନି ଇ ପତରକେ ମିଶାବାର୍‌କେ ଯାଉଛୁଁ। ଗୁଟେ ଗୁଟେ କରି, ଗୁଟେ ଗୁଟେ କରି ପୁରା ଛିଡ଼େଇ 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 ଦେମା। ଆଣ୍ଡ ଇ ପତର ଇଥି ପକାବାର କିନି ଗୁଟେ ବହୁତ ବଢ଼ିଆ ସେଟା କାମ କି ଭଲ୍ ଜିନିଷ୍ ଅଛେ। ସେଟା ହଉଛେ ତମର କିନି ସର୍ଦି, ଖାସି, ଲସମ କିଛି ନାଇଁ ହୁଏ, ଆଉ ବେମାର ବୁମୁରି ବି କିଛି ନାଇଁ ହୁଏ, ହେନ୍ତା ତ କହୁଛନ୍। ଇଟା ହେ ପତର ଏ। ଆଉ ଆମେ ଗ୍ୟାସ୍‌ର ଟିକେ ସେଟା ବଢ଼େଇ ଦେମା, ଜଲ୍ଦି ଜଲ୍ଦି ହଉ ବୋଲିକରି। ଟିକେ ଗରମ ହେବାର୍ ତକ୍ ଅଟକିମା, କାହିଁକି ଗରମ ହେଇସାରଲେ ଯାଇକି ସ୍ୱାଦ ଅନୁସାରେ ଯେତେ ଯେନ୍ ଚାହା ପତି ଦେସନ୍, ଆଉ ଆମର ଚିନି ବି ଟିକେ ଯେନ୍ତା ସ୍ୱାଦ ହିସାବେ ଦେସନ୍। ଦେଖୁନ୍, ସବୁଦିନର ବାଗିର୍ ଆମର ରାହୁଲ ଭାଇ ଫେର୍ ଥରେ କୁକିଂକେ ଉତରିଛନ୍। ଆଜ୍ ଇ ଚାହାର ଆଡ଼ୁ କାଣା ଗୁଟେ ବିଶାଲ ବନମା ଯେ ଦେଖମା। This is a lovely cooking. Okay, okay. ତ ଗରମ ଟିକେ ହେଇଗଲାନ ବେଲେ ଆମର ରାହୁଲ ଭାଇ ଏଠି ଚାହା ପତି ଦଉଛନ୍, ଯେନ୍ତା କି ଚାମଚି ହିଁ ଦେମା। ଆରୁ ଟିକେ ଯିବି। ନାଇଁ, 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 ଝ ପିତା ବି ହେଇଯିବା। ତାପରେ କଲା ବାଲା ଚାହା ପିଇବାର ପଡ଼ବା ଆମକୁ। ଚିନି ବି ମରିବା। ତ ଇହାଚିନି ଚିନି ପକାମା। ଇ ପିଲା ଭଡ଼ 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 କରୁଛେ। ହଁ, ଦେଖୁନ୍, ଆମର ସ୍ୱାଦ ଅନୁସାରେ ଏଥି ଚିନି ପକାମା, ଯେତ୍କି ଆମେ ଆମର ମିନିମମ୍ ଚାହାରେ ପକାସୁଁ। ଓକେ। ଏତ୍କି ହେବା। ଏତ୍କି, ହଁ, ଆରାମସେ ହେଇଯିବା। ତ ଫ୍ୟାମିଲି, ମୋର ତ ବହୁତ ଗରମ ଗରମ ଲାଗୁଛେ, ଫିର୍ ବି ଷ୍ଟାଇଲ୍ ମାରବାର୍ ଲାଗି ପିଇବାର ପଡୁଛେ। ତ ଇ ମାନଙ୍କର ଫ୍ଲାସ୍ ଲାଇଟ୍ ନୁ ହିଁ କିନି, ଫ୍ଲାସ୍ କ୍ୟାମେରା ନୁ ହିଁ ବହୁତ ବଢ଼ିଆ ଆଉଛେ, ବ୍ୟାକ୍ କ୍ୟାମେରା ନୁ, ତ ସେଥିର୍ଲାଗି ଏନ୍ତାକେ ଧରବାର୍ ପଡୁଛେ। ବାଃ, ଏକ ନମ୍ବର, ଏକ ନମ୍ବର ପୁରାପୁରି ଲାଗୁଛେ ବାକି। ଆଉ ଭିଡିଓରେ କହିଦେଲେ କି ଇ ପତରର ନାଁ କେଁ ନା କମେଣ୍ଟ କର ବୋଲିକରି। ତ ମୁଇଁ କହେବାର୍‌କେ ଯାଉଛେଁ, ଇ ପତରର ନାଁ ହଉଛେ ଦେବସେନା, ସରି, ଦେବନାସନ ପତର। ସରି, ବାହୁବଲୀର ସୁର ପଡ଼ିଗଲା। ଦେବନାସନ ପତର ଏ ଇ ପତରର ନାଁ। ଆଉ ଇ ପତରକେ ଯଦି କିନି ଏନ୍ତା ଚାହାଥି ମିଶେଇକରି ଏନ୍ତା ଆମର ପିଇଲା ପରେ ସର୍ଦି, ଖାସି, ଲସମ ଇ ସବୁ ଜିନିଷ୍ ଛାଡ଼ି ଯାଏସି। ବେଲେ ମା ଘରେ, ବାପା ଘରେ ସମସ୍ତେ କହିଥିଲେ, ବେଲେ ଆଜ୍ ରାହୁଲ ଭାଇଙ୍କର ସାଙ୍ଗେ ଇ ପତର ସାଙ୍ଗେ ଚାହା ବାଲା ଟିକେ ଟ୍ରାଏ ମାରୁ, ଆର୍ ଆମର ପୁରା ଫ୍ୟାମିଲିକେ ବି ସ୍ୱାଦ ଚଖାଉଁ ବୋଇଲି। ତ ଫ୍ୟାମିଲି, ଆଜିର ଭିଡିଓ କେନ୍ତା ଲାଗଲା? ହେଲା, ଭିଡିଓ ଯଦି ଭଲ୍ ଲାଗଲା, ଆମର ଭିଡିଓକେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟ କର। ହଁ, କାହିଁକି ଦେଖ, ସବସ୍କ୍ରାଇବ୍ କରବ ବୋଲେ ସିନା ନେକ୍ସଟ ଭିଡିଓ ମାନେ ଏନ୍ତା ଏନ୍ତାଟା ପାଇବ, ଖାନା ପିନାର ଭିଡିଓ। ଆଗକେ ଆଉ ଭିଡିଓ ମିଲବା। ହଁ, ଆର୍ ଦୁହେଁ ମିଶିକି କେନ୍ କେନ୍ ବୁଲି ବି ଯିମୁ, ଯଦି ତମେ ଆମକୁ ଆର୍ ବଢ଼ିଆ ସବସ୍କ୍ରାଇବ୍ କରବ ବୋଲେ, ଠିକ୍ ଅଛେ? ତ ମିଲୁଛୁ ଆମେ ନେକ୍ସଟ ଭ୍ଲଗ୍, ନେକ୍ସଟ ଖାଇବାର ଭିଡିଓ ନୁ। तब तक के लिए ଖୁସ୍ ରହ ଆଉ ଭଲସେ ଥ, ସବସ୍କ୍ରାଇବ୍ କରିକି ଭାଇ ମାନଙ୍କୁ। ଟାଟା।